ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଆଉ ଆଜି ବନାମା ଚିଙ୍ଗ୍‌ରି ଝୋଲ୍। ତ ଇଟା ନା ଆମର୍ ପରାକେ ଆସିଥିଲା ଚିଙ୍ଗ୍‌ରି ବିକବାର୍ କେ, ଜଣେ ଆନିଥିଲେ। ତ ମୁଇଁ ତାଙ୍କର୍ ନ ଘିନଲି 50 ଟଙ୍କାର, ବେଶୀ ନାଇଁ ଘିନି, କାଏଁ ବେଶୀ ଘିନବ ନା ଖାଇବାର୍ ଲୋକ୍ ନେଇ, ମୋର୍ ହଜବେଣ୍ଡ ଏକଲା ନ ଖାଏସନ୍। ତ 50 ଟଙ୍କା ବି ତାଙ୍କର୍ ଲାଗି ବହୁତ ଆଏ, ଦୁଇ ବେଲ୍ କରି ଖାଏବେ ଟିକେ। ଆଉ ଆମର୍ ଗାଁ ପାଖେ ଗୁଟେ ମହୁଲପାଲି ବ୍ରିଜ୍ ବୋଲସନ୍, ସେନ ମାରିଛନ୍ ଚିଙ୍ଗ୍‌ରି କେ। ତାଙ୍କୁ ପଚରାଲି ବି କେନ ଆନିଛ ଗୋ ଚିଙ୍ଗ୍‌ରିଟା ବୋଲି, ତ ସେମାନେ କହେଲେ ମହୁଲପାଲି ବ୍ରିଜ୍ ନ ମାରିକରି ଆନିଛୁ ବୋଇଲେ। ଆଉ ଯେନ୍ ଛୋଟ୍ ଛୋଟ୍ ଚିଙ୍ଗ୍‌ରି ନାଇଁ ଥିସି କେଁ, ହେତ୍କିରିଆ ନାଇଁ, ଟିକେ ବଡ଼୍ ବୋଇଲେ ଚିଙ୍ଗ୍‌ରା ବି ନାଇଁ କହିପାରୁ କି ଛୋଟ୍ ଚିଙ୍ଗ୍‌ରି ବି କହି ନାଇଁ ପାରୁ, ମିଡ଼ିୟମ୍ ସାଇଜ୍। ଇ ସାଇଜ୍‌ର ଚିଙ୍ଗ୍‌ରି ହିଁ ମୋର୍ ହଜବେଣ୍ଡ ମନ୍ କରସନ୍, ମସ୍ତ ଖାଇ ହେସି ବୋଲିକିରି। ଆଉ ମୁଇଁ ଚିଙ୍ଗ୍‌ରି ନାଇଁ ଖାଏ, ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗେ। ତ ସଫା ସଫି କରିଦେଲି, ତାରପରେ ଇଟା ତେଲ୍ ବସାଲି, କଢ଼େଇନ ତେଲ୍ ଟିକେ ଦେଲି, ତେଲ୍ ଗରମ୍ ହେଲା, ତାରପରେ ନା ମୁଇଁ ଚିଙ୍ଗ୍‌ରିକେ ଦେଇଦେଲି, ଆଉ ନୁନ୍ ଟିକେ ଦେଇଦେମା, ହଲ୍ଦି ବି ଦେବେ ଆପଣମାନେ, ମୁଇଁ ଭୁଲେଇ ଗଲି ହଲ୍ଦି ଦେବାର୍‌କେ। ଆଉ ଭଲ୍ କରି ଟିକେ ସନ୍ତଲି ଦେମା। ଆମର୍ ଆଡ଼େ ମହାନଦୀ ପାଖେ ଯେନ୍ ଆଏସି ନା, ଚିଙ୍ଗ୍‌ରି ମାନେ ପୁରା ଜିଥିସି, ପୁରା ଛଟକି ଯାଉଥିବେ, ବାଛି ବି ନାଇଁ ପାର। ଲେକିନ୍ ଇଆଡ଼େ ହେନ୍ତା ନାଇଁ। ଇଆଡ଼େ ପାଖେ ଅଛେ ମାରୁଛୁଁ ବୋଲୁଛନ୍, ଲେକିନ୍ ଏବାର୍ ତକ୍ ଟିକେ ଏତ୍କି ବି ଫ୍ରେଶ୍ ନାଇଁ ଥାଏ। ଲେକିନ୍ ଆମର୍ ଆଡ଼େ ପୁରାପୁରି ଫ୍ରେଶ୍ ଥିସି, ଚିଙ୍ଗ୍‌ରି ମାନେ ଛଟକି ପଡୁଥିସି। ତ ଇଟା ଦେଖ, ସତିଲା ସରଲା। ତ ଏଟାକେ ମାନେ ପ୍ଲେଟ୍ ଗୁଟେ ମୁଇଁ ରଖିଦେମି। ଆଉ ଇଚ୍ କରେଇନ ନି ତରକାରୀ କର୍ମା, ବେଲେ ଚିଙ୍ଗ୍‌ରି ଝୋଲ୍ କର୍ମା। ଫାର୍ଷ୍ଟ ତ ମୁଇଁ ଭାବଲି ସନ୍ତଲି କରି ରଖିଦେସି, ଆରାମସେ କରୁଥିମି ନ ବୋଇଲି, କାଏଁଯେ ଖରାପ୍ ହେଇଯିବା ନା କଞ୍ଚା ଥିବା ବେଲେ। ଟିକେ ସନ୍ତଲି ଦେଲା ବେଲେ ଯେତେବେଲେ ବି ତରକାରୀ କରବ ବେଲେ ଚଲବା। ଇଆଡ଼େ ମୋର୍ ଶାଶୁ ମା ବାଛୁଥିଲେ ଶାଗ୍, ଯେନ୍ଟା କି ନଲତା ଶାଗ୍। ଆପଣଙ୍କର୍ ଆଡ଼େ କାଏଁ କହେସନ୍ ଇ ଶାଗ୍‌ର ନାଁ ଯେ, କମେଣ୍ଟ କର୍ବେ ଆଉ ନିଶ୍ଚୟ କହେବେ। ହାଏ ଫ୍ରେଣ୍ଡ ବଲ୍। ହାଏ ଫ୍ରେଣ୍ଡ। ତାପରେ କାଁ ବୋଲସନ୍? ମେଁ ସୁଜାତା ସମ୍ବଲପୁରୀ। ଇବା ମେହେର ସୁଜାତା ସମ୍ବଲପୁରୀ। ସମ୍ବଲପୁରୀ। ବ୍ଲଗ୍ ତି ଆପଣମାନଙ୍କୁ ସ୍ୱାଗତ କରୁଛୁଁ। ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଲାଇକ୍ କରେଁ, ପରେ ଲାଇକ୍ କରେଁ। ଆଉ କାଣା କରବେ? ଆଉ କାଣା କରବେ କହିଦେ। ଚ୍ୟାନେଲ୍ କେ ଛପାଇଜ୍ କରେ, ଦେଖ, ଭୁଲବ ନାଇଁ, ଚ୍ୟାନେଲ୍ କେ ଛପାଇଜ୍ କରବା। ଛୁଆମାନଙ୍କର ଛୁଟି ହେଲେ ଆଉ କାଣା କହ, ଇଟା ହିଁ ଏ ମଜା ମସ୍ତି, ଖେଲା ବୁଲା। ଆଉ ଆମର୍ ନିନି ବୋଲଛ ଟିକେ ଥି ତାର୍ ନାଇଁ ବନେ, ସିଧା କାନ୍ଦି ବସବା। ଛୁଆମାନେ ଖେଲୁଥିଲେ, ତାପରେ ମୁଇଁ ଇଆଡ଼େ ନା ମସଲା ରେଡ଼ି କରମି, ଯେନ୍ଟା ଆମେ ଚିଙ୍ଗ୍‌ରି ଝୋଲ୍ କର୍ମା। ତ ବେଶୀ ଇଆଡ଼୍ ସିଆଡ଼୍ ମସଲା ନାଇଁ, ଆମର୍ ଦେଶୀ, ଯେନ୍ଟା କି ଅଦା, ଲେସୁନ୍ ଆଉ ଜିରା। ଧନିଆ ନାଇଁ ଥି ନେଲେ ଧନିଆ ବି ପକାସି। ତ ଏଇଟାକେ ଆନି ଗ୍ରାଇଣ୍ଡିଙ୍ଗ କରିଦେମା ଆଉ ଦେଶୀ ଆମର୍ ହିସାବେ ରାନ୍ଧମା, ବେଶୀ ହାଇଫାଇ ନାଇଁ ନା, ଦେଶୀ ହିସାବେ ରାନ୍ଧୁଛ, ଟିକେ ଝୋଲ୍ କରିକି କରୁଛ ବେଲେ ମୋର୍ ହଜବେଣ୍ଡର ବଡ଼ା ମନ୍, ବହୁତଟେ ମନ୍ କରସନ୍ ହେନ୍ତା କରି ରାନ୍ଧବ ବେଲେ। ତ ମସଲା ତ ପିସିକରି ମୁଇଁ ନେଇଥିଲି। ତାରପରେ ଇଟା କାଣା ଭାବୁଥିବ ନା, ତ ଇଟା ନା ଟୋଲ୍ ଏ। ଟୋଲ୍‌କେ ମୁଇଁ ସିଝେଇ ଦେଇଥିଲି। ତାରପରେ କେନ୍ତା କଲି କହ, ମୁଇଁ ପାତିଆତି ଟିକେ ତାକେ ଚୁପି ଚୁପି ଦେଲି, ଆଉ ସେନ ମସଲା ଦେଇଦେଲି, ପିଆଜ୍ ଦେଇଦେଲି, ତାରପରେ ହଲ୍ଦି, ସ୍ୱାଦ ଅନୁସାର ନୁନ୍ ଦେଇଦେବେ, ଆଉ କଲର୍ ଗୁଣ୍ଡ ଦେବେ, ମିର୍ଚା ଗୁଣ୍ଡ। ଆପଣମାନେ ମନ୍ କରସନ୍ ହାଗ୍ ଖାଇବାର୍‌ଟା, ବେଲେ ରାଗ୍ ଖାଇବାର୍‌ଟା, ତ ମିର୍ଚା ଗୁଣ୍ଡ ବି ଦେବେ। ମୁଇଁ ନାଇଁ ଦେଇନ ମିର୍ଚା ଗୁଣ୍ଡ, ଆପଣମାନେ ଖାଏସନ୍ ବେଲେ ଦେବେ। ତ ଭଲ୍ କରି ସାନି ଦେବେ, ତାରପରେ ତାୱା ଗରମ୍ ହେଲେ ଦେବେ। ଏନ୍ତା କରି ଯଦି ଆପଣମାନେ ନାଇଁ ଭାଜନ୍ ନା ଘେ ଭାଜବେ ହେଁ, ବେଲେ ଯେନ୍ ଟୋଲ୍‌ଟା ଏନ୍ତା ଫାଲ୍ ଫାଲ୍ ନାଇଁ ଥିସି, ଘେ ଟିକେ ଚୁପି ଦେବେ ତ ପାତିଆରେ, ସିଝଲା ପରେ ତ ଆସାନୀ ସେ ଚୁପେଇ ଯିବା ନା, ତ ହେନ୍ତା କରି ଘେ ଭାଜବେ। ତ ଦେଖ, ମୋର୍ ତାୱା ହେଇଗଲାନ ଗରମ୍, ତାରପରେ ତାୱାନେ ଟିକେ ଦେଇଦେମା। ଆଉ ତେଲ୍ ଟିକେ ଦେଇଥିବେ, ଯେନ୍ତା କି ଭଜାନ ତେଲ୍ ଦରକାର୍ ନା, ତେଲ୍ ଟିକେ ନାଇଁ ହେଲେ ଭଲ୍ କରି ଭଜାଟା କେନୁ ହେସି କହ। ଆଉ ଇଆଡ଼େ ମୁଇଁ ବସେଇଥିଲି ଖଟା, ଯେନ୍ଟା କି କଡ୍ଡି ଖଟା, ବହୁତ ଭଲ୍ ଲାଗ୍ସି ନା କଡ୍ଡି ଖଟା। ଆଉ ଇଆଡ଼େ ଟୋଲ୍‌ର ଭଜା। ଆଉ ମତେ ଚିଙ୍ଗ୍‌ରି ତୁନ୍, ବୋଇଲେ ମୁଇଁ ଚିଙ୍ଗ୍‌ରି ତୁନ୍ ନାଇଁ ରାନ୍ଧବାର୍ ତେଲ୍, ଇଟା ମାନେ ସବୁ ସାର୍ମି, ତାରପରେ ଯାଇ ଚିଙ୍ଗ୍‌ରି ତୁନ୍‌କେ ମୁଇଁ ରାନ୍ଧମି। ଯେତେ ଗହଦୁଛେ ଯେ କାଣା ରାନ୍ଧମି ବଲବ, ପୁରା ଜୁଏ ପୋଡୁଛେ ରନ୍ଧା ଘରେ ଆଚିନେ। ଫଟାଫଟ ରାନ୍ଧି ଦେସି ରେ ବୋଲୁଛେ ଯେ, ଇଆଡ଼େ ଚିଙ୍ଗ୍‌ରି ବି ନାଇଁ ରାନ୍ଧବାର୍, ତ ଚିଙ୍ଗ୍‌ରି ବି ରାନ୍ଧବାର୍‌ଟା ଅଛେ ତେଲ୍। ଆର୍ ବାବୁ ଟିଭି ଦେଖୁଛନ୍, ଏଥିରେ ସାଉଣ୍ଡ ହଉଛେ। ତ ଚାଲ ବନାମା ଚିଙ୍ଗ୍‌ରି ତୁନ୍। ଆପଣମାନଙ୍କର ସାଙ୍ଗେ କଥା ଲାଗବାର୍ ଭିତରେ ମୋର୍ ଭଜା ବି ହେଇଗଲା ରେଡି, ଆଉ କଡ୍ଡି ଖଟା ବି ହେଇଗଲା। ଆଉ ଇଆଡ଼େ ମୁଇଁ ବସେଇଛେଁ ଶାଗ୍। ତ ସବୁ ଭେଜ୍ ତୁନ୍ ମାନେ ସବ୍ ହେଲା, ତାରପରେ ନନ୍ ଭେଜ୍ ବନାମା, ଯେନ୍ଟା କି ଆମର୍ ଚିଙ୍ଗ୍‌ରି ଝୋଲ୍। ତ ସେଥିର୍ ଲାଗି ତ ଲାଗ୍ବା ପିଆଜ୍ କାଟବାର୍ କେ। ତ ଏଟା ମୁଇଁ ପିଆଜ୍ ଗୁଟେ କାଟି ଦଉଛେଁ। ବେଶୀ ଚିଙ୍ଗ୍‌ରି ନାଇଁ ନନା, ହେଥିର୍ ଲାଗି ମିଡ଼ିୟମ୍ ସାଇଜ୍‌ର ଗୁଟେ ପିଆଜ୍ ନେଇଛେଁ। ଆଉ ଏଟାକେ ମୁଇଁ କାଟି ଦଉଛେଁ ଛୋଟ୍ ଛୋଟ୍ କରି। ଆଉ ଟମାଟର ଦୁଇଟା ନେଇଛେଁ, ଛୋଟ୍ ସାଇଜ୍‌ର ଦୁଇଟା। ତାରପରେ ବନାମା ଚିଙ୍ଗ୍‌ରି ଝୋଲ୍। ତ କଢ଼େଇ ଗରମ୍ ହେଲା, ତାରପରେ ଦେଖିଲି ଯେ ନି ସୁରଷୋ ତେଲ୍ ଟିକେ ବାଗିର୍ ଥିଲା, ତ ଦେଇଦେସିଁ ବେଲି। ସୁରଷୋ ତେଲ୍ ଟିକେ ବାଗିର୍ ଥିଲା ବେଲେ ଦେଇଦେଲି। ତେଲ୍‌ଟା ଭଲ୍ କରି ପୁରା କୁହଲ ଗରମ୍ ହେଲା, ତାରପରେ ଜିରା ଟିକେ ପକେଇଦେଲି ଆଉ ପିଆଜ୍ ଟିକେ ପକେଇଦେଲି। ଯଦି ଆପଣମାନେ ସୁରଷୋ ତେଲ୍ ଦଉଛନ୍, ଭଲ୍ କରି ଟିକେ ଗରମ୍ ହେଇଦେବ, ନାଇଁ ହେଲେ ଟିକେ କଞ୍ଚା କଞ୍ଚା ସ୍ମେଲ୍ ଆସି। ପିଆଜଟା ଲାଲ୍ ହେଲା ପରେ ତାର୍ ପରେ ଯେନ୍ ମସଲା ନା ବନେଇଥିଲି କେଁ, ହେଟା 2 ଚମଚ ବାଗିର୍ ଦେଲି। ତାର୍ ପରେ କଲର୍ ଗୁଣ୍ଡ ଦେଇଦେଲି, ହଲ୍ଦି ଦେଇଦେଲି, ଆଉ ସ୍ୱାଦ୍ ଅନୁସାର୍ ନୁନ୍ ଦେବେ ଆପଣମାନେ। ମୁଇଁ ଚିଙ୍ଗ୍‌ଡ଼ି ନ ଦେଇଛେଁ ନା, ହେଥିର୍ ଲାଗି ଟିକେ କମ୍ କରି ଦେଇଛେଁ। ତାର୍ ପରେ ଟମାଟର୍‌କେ ଯେନ୍ କାଟିଥିଲି ନା, ହେଟାକେ ଦେଇଦେଲି ଆଉ ଢାପିଦେଲି। ତାର୍ ପରେ ଇଆଡ଼େ ମୁଇଁ ଆଏଲି ପାଏନ୍ ପିଇବାର୍‌କେ। ଟଣ୍ଟି ମୁଡ଼୍ ପୁରା ଶୁଖି ଯାଉଛେ ଜାନିଛ, ଏତେ ଗରମ୍ ଲାଗୁଛେ। ରନ୍ଧା ଘର୍ ମାନକେ ବେଶୀ ଲାଗ୍‌ସି ନା, ରନ୍ଧା ବଢ଼ା କରୁଥିବ, ଇଆଡ଼େ ଯେ ଝାଲ୍ ପୁରା ବୋହି ଯାଉଥିବା। ଆଉ ଶାଢ଼ୀ ଦେଖୁଛ ତ, କେନ୍ତା ଶାଢ଼ୀ ଗୁଟେ ମୁଇଁ ପିନ୍ଧିଛେଁ ଯେ, ଇଥିର୍ ଲାଗି ଆଉ ଗରମ୍ ଲାଗୁଥିଲା ମତେ। ତ ଇଆଡ଼େ ଆଏଲି ବେଲେ ମସଲା ଟିକେ ଲଟକିଲା ବାଗି ହେଇଥିଲା ନ, ତ କିଛି କଥା ନାଇଁ, ମସ୍ତ କରି ଇହାନି ଟିକେ ଭାଜ୍‌ମା। ତରକାରୀଟେ ବନାବ ନା, ସେଟା ମସଲା ହିଁ ସାର୍ ଏ। ଯଦି ଆପଣମାନେ ଭଲ୍ କରି ମସଲାକେ ଭାଜୁଛେ ନା, ତରକାରୀ ତୁନ୍‌ଟା ଯେନ୍ତା ହେଲେ ବି ଭଲ୍ ଲାଗ୍‌ସି। ବେଲେ ଯେନ୍ଟା ବି ହଉ, ମସଲା ତୁନ୍ କହିପାର୍‌ମା। ତ ଦେଖ, କେନ୍ତା ମସ୍ତ ତେଲ୍ ମାନେ ବାହାରି ବସ୍‌ଲାନ, ତ ଆପଣମାନେ ଜାନ୍‌ବେ କି ମସଲା ବି ହୋଇ ବସ୍‌ଲାନ ବୋଲିକିରି, ତେଲ୍ ମାନେ ତରାତରାକେ ଛାଡ଼ି ବସ୍‌ସି। ଆଉ ଆପଣମାନଙ୍କୁ ଭଲ୍ ଲାଗ୍‌ସି କି ନି ଯେ ଚିଙ୍ଗ୍‌ଡ଼ି ତୁନ୍ ଯେ, ଗୁଟେ କମେଣ୍ଟ କରବେ ଆଉ କହବେ। ତ ଦେଖ, ମସଲା ଭଜା ହେଲା ପରେ ପାଏନ୍ ଦେଇଦେମା। ତାର୍ ପରେ ଦେଇଦେମା ଆମେ ଚିଙ୍ଗ୍‌ଡ଼ିକେ, ଆଉ ଏଇଟାକେ ନା ଢାପି ଦେମା ଆଉ ଗ୍ୟାସ୍‌କେ କମ୍ କରିଦେମା, ଭଲ୍ କରି ଫୁଟି ଦେମା, ଯେନ୍ତା କି ନା ଚିଙ୍ଗ୍‌ଡ଼ି ଆଉ ଝୋଲ୍‌ଟା ମସ୍ତ ତାର୍ ଭିତର୍‌କେ ଯିବା ଚିଙ୍ଗ୍‌ଡ଼ିର। ତାର୍ ପରେ ଏକ ତ ଭଲ୍ ଲାଗ୍‌ବା ନା। ଆଉ ଇନ କେନ୍ସି ବି ମସଲା ନାଇଁ ନା, ଚିକେନ୍ ମସଲା, ମଟନ୍ ମସଲା, ଏନ୍ତା କିଛି ବି ମସଲା ନାଇଁ ଦେଇଥିବେ। ଯଦି ଆପଣମାନେ ଦେଇକରି ରାନ୍ଧସନ୍ ନା, ତ ଦିନେ ନି ଦେଇକରି ରାନ୍ଧବେ, ହେଁ। ଆଉ ଧନିଆ ପତର୍ ଥିବା ତ ଧନିଆ ପତର୍ ବି ଦେବେ। ମୋର୍ ପାଖେ ନାଇଁ ଥାଇ, ହେଥିର୍ ଲାଗି ମୁଇଁ ନାଇଁ ଦେଇ। ରନ୍ଧା ବଢ଼ା ସାର୍‌ଲି, ଟିକେ ରେଷ୍ଟ କଲି, ତାର୍ ପରେ ପଲେଇ ଆଇଲେ ମୋର୍ ହଜବେଣ୍ଡ ଦୁକାନୁ। ତ ତାଙ୍କୁ ଇଟା ବାଢ଼ି କରି ଦେଇଛେଁ ଭାତ୍। ତ କହୁଥିଲେ ଚିଙ୍ଗ୍‌ଡ଼ି ତୁନ୍ ଏତେ ଟେଷ୍ଟ ଲାଗୁଛେ ଯେ ନାଇଁ କହନ ବୋଲିକରି ପୁରା ପର୍ସନା ନେଇ ନେଇକରି ସାନି ସାନି କରି ପୁରା ଖାଇଦେଲେ। ତ ଆପଣମାନଙ୍କୁ ଭଲ୍ ଲାଗିଥିବା ଭିଡ଼ିଓ ତ ଲାଇକ୍ ଟେ କରବେ।